Hello friends, hi, welcome my new vlog. ଆସୁନ୍ ଦେଖମା ଆମର୍ ଚିଙ୍ଗ୍‌ରି ଶାଗ୍, ମାନେ ନୂଆ ପ୍ରକାର ନୂଆ ଢାଞ୍ଚାରେ ରାନ୍ଧୁଛନ୍ ଆମର୍ ମ୍ୟାଡ଼ମ୍। ଦେଖି ପାରୁଥିବେ, ବର୍ତ୍ତମାନ ବଢ଼ିଆର୍ ଚିଙ୍ଗ୍‌ରିକେ ଭାଜବେ, କେନ୍ତା ଟେଷ୍ଟିରେ ଦେଖୁନ୍। ଦେଖ, ଏଇଠି ଚିଙ୍ଗ୍‌ରି ପକେଇଲି, ତାପରେ ବଡ଼ି ପକାବି, ପୁରା ଭାଜି ଦେବି। ତା ସାଙ୍ଗେ ମିଶେଇକିନା ଭାଜି ଦେବି ବୋଲିକିନା ଭାବିଲି, ଭାଜି ଦେବି। ଗୁଟେ ଗୁଟେ କେତେବେଲେ ତାକେ ଗୁଟେ ଥର, ତାକେ ଗୁଟେ ଥର ହେନ୍ତିକିନା ଭାଜ୍ମି ବୋଲିକିନା ଭାବୁଥିଲି ତ ନିହେଁ। ଏନା ଗୁଟେ ନାଇଁ ପକେଇ ଦେସି ନା, ସେନେ ତ ଗୁଟେ ଥି ତ ଲଗାବାଟେ ନା ବୋଲିକିନା ଭାବିଲି, ସେ ଗୁଟେ ଥି ହିଁ ଭାଜି ଦଉଛେଁ। ଦେଖ, ସୁନ୍ଦର ବି ହେଇକର୍ ଭାଜି ଦଉଛେଁ ନା ପୁରା। ସେ କିନି ଇନ ଜଗିଛନ୍ ବେଲେ କାଣା କହୁଛନ୍ ଦେଖୁଛ ତ। ଆଜି ବେଲେ ମୁଇଁ ଭାବୁଥିଲି କିନି ଆଜି ନିହେଁ ଏନ୍ତି ବେସର୍ ତୁନ୍ ଟିକେ କରମୁ ବୋଲିକିନା ଭାବୁଥିଲି ଯେ ନାଇଁ, ନାଇଁ, ବେସର୍ ନାଇଁ କରମା, ଚିଙ୍ଗ୍‌ରି ବଡ଼ି ଟିକେ ହଉ ବୋଲିକିନା କହେଲେ ଯେ ନାଇଁ, ନାଇଁ, ନାଇଁ କରୁନ ବୋଲିକିନା ଭାବୁଥିଲି। ତ ସେ ନିହେଁ ବାଧ୍ୟ କଲେ, ଆଜି କର ଟିକେ ଇଚ୍ଛା ବି ଲାଗୁଛେ। ସେ ବି ତାଙ୍କର୍ ବହୁତ ପସନ୍ଦ ଚିଙ୍ଗ୍‌ରି ବଡ଼ି କିନି, ସେଥିର୍ ଲାଗି ବେଶୀ ଫେର୍ ଇନ ଅଛନ୍, ଫେର୍ ମୁଇଁ କରୁଛେଁ ଇନ ସବୁ କିଛି, ସେ ବି ଇନ ଅଛନ୍, ଟିକେ ହେଲେ ଟିକେ ଦେଲେ ଖାଇମି କେଁ ବୋଲିକିନା ସେ ଭାବୁଛନ୍। ଫେର୍ ଗହଦି ଯାଉଛେ କିନି ପୁରା, ଦେଖୁଛ ତ, ଆମର୍ ଇ ଭିତରେ ବେଶୀ ଗରମ ହଉଛେ। ଫେର୍ ଲାଇଟ୍ ଅଛେ, ଫେର୍ ବି ଆମର୍ କୁଲର୍ ଖରାପ ହେଇଯାଇଛେ, ସେଥିର୍ ଲାଗି ପୁରା କାଢ଼ି ଦଉଛେ ନା ଦେଖ। ତ ସେଥିର୍ ଲାଗି ବେଲେ ଖୁବ୍ ଗରମି ଯାଉଛେ ଏଇ ଭିତରେ, ତ ରହି ବି ନାଇଁ ହେବାର୍। ସକାଲ ସକାଲୁ ହିଁ ସବୁ କିଛି କରି ହଉଛେ ବେଲେ ପାଖେ ଟିକେ ଅଛେ, ସେଥିର୍ ଲାଗି ଦେଖ ପୁରା କାଢ଼ି ଦେଲି ନା, କେତେ ସୁନ୍ଦର ବି ଦିଶୁଛେ। ଏବେ ତେଲ୍ ଟିକେ ପୁରା ଧୁକି ହଉଛେ ନା, ତେଲ୍ ଟିକେ ପକଉଛେଁ ଦେଖ ଏବେ। ଫେର୍ ଆଉ ଟିକେ ତେଲ୍ ପକାବେ। ଆମର୍ ଲେଡ଼ିସ୍ ମାନଙ୍କର୍ ଅଭ୍ୟାସ୍ ନା, ଥରେ ନାଇଁ, ଦୁଇ ଥର ନାଇଁ, ତେଲ୍ ହଉ ଜାଣା ବି ଦେସୁଁ। ଲେଡ଼ିସ୍ ମାନଙ୍କର୍ ଅଭ୍ୟାସ୍ ହିଁ, ଗୋଟେ ଥରେ କେନେ ବି କାମ୍ ନାଇଁ ପଟୁ ଆମେ, ଦୁଇ ଥର ବି ତିନ୍ ଥର ଏନ୍ତି ବି ଦେସୁଁ। ବେଟା ମିକ୍ସ ମସଲା କେ ନିହେଁ ବଡ଼ ଏନ୍ତି ଡବାଟେ, ବଡ଼ ଡବାଟେ ରଖିଛେଁ, ସେନୁ ମାନେ ଏନ୍ତି ପ୍ଲେଟ୍ ଥିନି ତାକେ କାଢ଼ୁଥିଲି। ମିକ୍ସ ମସଲାକେ ସେନେ ବଟା ମସଲା ତ ରଖିଛେଁ ନା ଗ୍ୟାସ୍ ଉପରେ, ଦେଖି ପାରୁଥିବେ। ବେଶୀ ଗରମି ଯାଉଛେ ଆମର୍ ଇ ଭିତରେ, ତ ସେଥିର୍ଲାଗି ରହି ବି ନାଇଁ ହେବାର୍ ହେତ୍କି। ବେଲେ ଝଟ୍ ଝଟ୍ ସେ କାମ୍ ସରେଇଦେସି ବୋଲିକିନା ଭାବୁଥିଲି। ଏବେ ଦେଖ, ବଟା ମସଲା ଆରୁ ଟମାଟୋ ଲଗଉଛେଁ ତେଲ୍ ତତଲାକେ। ବଟା ମସଲା ଟମାଟୋ ପକେଇଦେଲି। ତେଲ୍ ଟିକେ ଜାଦା ପକେଇଛ ବୋଲିକିନା କହୁଛନ୍। ନୁନ୍ ପକଉଛେଁ ଦେଖ। ଫେର୍ ବି ନୁନ୍ ଦେଲି ବି ଟିକେ କମ୍ ଲାଗ୍ବା ବୋଲିକିନା ଭାବୁଛେଁ। ଏଟା ମିକ୍ସ ମସଲା। ତାକେ ପୁରା ସବୁକେ ମିଶେଇ ଦଉଛେଁ, ମିକ୍ସ ମସଲା, ବଟା ମସଲା, ଟମାଟୋ, ନୁନ୍‌କେ, ପୁରା ତେଲ୍‌କେ ପୁରା ମିଶେଇ ଦଉଛେଁ ସବୁକେ। ଦେଖ, ମସଲା ଟିକେ ଟିକେ ନାଲା, ଟିକେ ନୁନ୍ ଦେଲି। ଦେଖିଲ ତ, ମୁଇଁ କହୁଥିଲି କିନି ଟିକେ ନାଇଁ ଲାଗେ ବୋଲିକିନା ଭାବୁଥିଲି, ଆଉ ଟିକେ ଲଗେଇ ଦେସି ଦେଲି, ଆଉ ଟିକେ ଲଗେଇଦେଲି। ମୋର୍ ଆଦତ୍ ହିଁ ହେନ୍ତା ଏ। ମୁଇଁ ଥରେ ନି ଦୁଇ ଥର୍ ବି ହେନ୍ତି ଲଗାସି, ନୁନ୍ ବି, ତେଲ୍ ବି, ଏନ୍ତି ସବୁ କିଛି। ସବଜି ବେଲେ ନାଇଁ ବଲନ, ଏନ୍ତି ଛୋଟିଆ ଛୋଟିଆ ଜିନିଷ୍ ବନତି ବେଲେ ସବୁ ହେନ୍ତି କରସି। ଧୁକି ହଉଛେ ନା ପୁରା, ବେଶୀ ଗରମି ଯାଉଛେ ଆମର୍ ଇ ଭିତରେ, ରହି ବି ନାଇଁ ହେବାର୍ କିନି, ସେଥିର୍ ଲାଗି। ଆମର୍ କୁଲର୍‌ଟେ ବି ବନେଇ ଆନ, ବନେଇ ଆନ ବୋଲିକିନା ଭାବୁଛେଁ, ତ ସେ ବନେଇ ଆନବି, ଏଜ୍ ଆନବି, କାଲି ଆନବି ବୋଲିକିନା କହୁଛନ୍, କେବେ ବି ବନେଇ ଆନି ନାଇଁ ପାରବା। ବା ଫେର୍ ଆମର୍ ଏନ୍ତି ଫ୍ୟାନ୍ ଗୋଟେ ଅଛେ, ଫ୍ୟାନ୍ ଲଗେଇ ହିଁ ଆମେ ଶୋଉଛୁଁ। ଦେଖ, ମସଲା ପୁରା ହେଇ ଆସୁଛେ ନା, ଜଷ୍ଟ ଟିକେ ଟିକେ ଲାଲ୍ ବି ହେଉଛେ ନା। ମକେ ଫେର୍ ଥଣ୍ଡା ହେଇଯାଇଛେ, ତ ସେଥିର୍ଲାଗି ମୋର୍ ଭଏସ୍ ବି ଟିକେ ଅଲଗ୍ ହଉଛେ। ଦେଖ, ମସଲା ପୁରା ହେଲା ନା। ଏବେ ଚିଙ୍ଗ୍‌ରି ବଡ଼ିକେ ଭାଜିଥିଲି, ତାକେ ପକେଇଦେଲି। ସବୁକେ ପୁରା ମିଶେଇ ଦଉଛେଁ ସବୁକେ। ଦେଖ, ସବୁ ମିଶିଗଲା ପରେ ତଲି ଧରୁଛେ କିନି, ତଲ୍ ଆଡ଼େ ଟିକେ ଟିକେ ଯେ ପାଏନ୍ ଟିକେ ଦେଇ ଭାବୁଛେଁ। ଦେଖ, ପାଏନ୍ ଟିକେ ଦେଲି। ମୋର୍ ବଡ଼ି ତୁନ୍, ବଡ଼ି ଚିଙ୍ଗ୍‌ରି କେନ୍ତା ଲାଗଲା, ଭଲ୍ ହେଇଛେ କି ନି, କମେଣ୍ଟ କରି କରି ନିହାତି ଜଣାବ। ପ୍ଲିଜ୍ ଲାଇକ୍ କରବ, ସବସ୍କ୍ରାଇବ୍ ନିହାତି କରବ।